ଶାଢ଼ୀ। ମଝିରେ ରହିଯାଇଥିଲା ଏଇଟା। କେନ୍ତା ଦିଶୁଛେ ଦେଖୁନ୍, କେନ୍ତା ସପ୍ଟା ହେଇଛେ ଦେଖୁନ୍। ପୁରା ଧଡ଼ି ଭିତରେ ଅଛେ ସପ୍ଟା, କେତେ ପୁରା ଗର୍ଜିୟସ୍ କଲେକ୍ସନ। ଡବଲ ଟ୍ରିପଲ ଧଡ଼ି। ମିଲନ ଉପରେ ଦେଖୁନ୍ ଟ୍ରିପଲ ଧଡ଼ି। ଏଟା ହେଲା ଦେଖୁନ୍ ତାର ଆଁଚଲ। ଆର୍ ତାର ବଡିଟା ଦେଖମା। ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଅଛେ। ଦେଖୁନ୍ କେତେ ବଢ଼ିଆ ଅଛେ, ପୁରା ଜବରଦସ୍ତ କଲେକ୍ସନ। ଏଟାର ପ୍ରାଇସ୍ କାଣା ଆସବା? ତମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ପହଞ୍ଚି ଗଲିନ ଶିବାନୀ ମେହେର ନାନୀ ଘରକେ ଆଜିକା ସମ୍ବଲପୁରୀ ଶାଢ଼ୀ ଦେଖାବାର୍ ଲାଗି। ଆଉ ଗଲା ଭିଡିଓରେ ଆପଣଙ୍କୁ କହିଥିଲି ତାଙ୍କର ଯେନ୍ ନୂଆ ଦୁକାନ ଓପନିଂ ହଉଛେ ସେ ଜାଗାନୁ ଆପଣ ଦେଖାମା ବୋଲି, ଲେକିନ୍ ତାଙ୍କର ସେଇ ଯେନ୍ ଗୁଟେ କିଛି ଅସୁବିଧା ହେଇଯାଇଥିଲା ବୋଲି ଆଉ 2 ଦିନ ଲେଟ୍ ହେବା। ସେଟା ଇ ଆଜିକା ତ ବୁଧବାର, ଶୁକ୍ରବାର ଦିନ ସେ ଦୁକାନଟା ଓପନିଂ ହେବା। ଆଉ ସେ ନେକ୍ସଟ ଭିଡିଓ ଯେନ୍ଟା ଦେଖିବେ ସେଟା ଶୁକ୍ରବାର ଦିନ ସେଟା ଆମେ ସୁଟ୍ କରମୁ ନେକ୍ସଟ ଭିଡିଓ, ସେଟା ତାହାରୁ ସେ ସେଟଅପ୍ ନୁ ଆସବା। ତ ଆଜିକେ କେନ୍ତା କେନ୍ତା ଶାଢ଼ୀ ଆସିଛେ, କାଣା ଆସିଛେ ନୂଆଖାଇ ସ୍ପେଶାଲ, ଚାଲୁନ୍ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍। ଆଉ ଆଜିର ଭିଡିଓରେ ଯେନ୍ଟା ଦେଖା ହେବା ଦେଖୁନ୍, ଟିକେ ଡିଫରେଣ୍ଟ ଟାଇପ୍‌ର। କାଁ କରି ବେଲେ ଆମର ସବୁ ଶାଢ଼ୀରେ ପ୍ରାଇସ୍ ଲେଖା ହେସି, ତ ଆଘର ଭିଡିଓ ମାନେ ଦେଖିଥିବେ। ଆଉ ଆଜିର ଭିଡିଓରେ ପ୍ରାଇସ୍ ନାଇଁ ଲେଖା ହୁଏ। କାଁ କରି ବେଲେ ଆଜି ହିଁ ସୁଟିଂ କରୁଛନ୍, ଆଜି ହିଁ ଛାଡ଼ବାର୍ ପଡ଼ବା ବୋଲି ଆମକୁ ଟାଇମ୍ ହିଁ ନାଇଁ ମିଲେ ପ୍ରାଇସ୍ ଲେଖବାର୍ ଲାଗି। ନା ପ୍ରାଇସ୍ ଲେଖଲା ଭିଡିଓରେ ତ ପୁରା ଟାଇମ୍ ଟେକିଂ, ବହୁତ ଟାଇମ୍ ନେସି ଏଡିଟିଂ କଲା ବେଲେ, ସେଥିଲାଗି ବୋଲି ଇହାନି ସୁଟ୍ କରୁଛୁ। ଆଜିର ଫ୍ରେଶ୍ କଲେକ୍ସନ୍ ଆଜିର ଦିନେ ପୁରା ଛଡ଼ା ହେବା। ତ ଆପଣମାନେ ଯଦି ଆସୁଛନ୍, ପ୍ଲାନ୍ କରି କରି ଆସବେ। ତାଙ୍କର ଘରଟା ଅଛେ ସମ୍ବଲପୁର ମେହେର ଗଲି, ମାରୱାଡ଼ିପଡ଼ା ସମ୍ବଲପୁରରେ ତାଙ୍କର ଘର ଅଛେ। ଏଟା ଆଜିର ଆଉ 2 ଦିନର ଲାଗି, ତାହାରୁ ତାଙ୍କର ଦୁକାନ ଆଡ୍ରେସ୍ ଚେଞ୍ଜ ହେବା, ସେଟା ତ ଆପଣମାନେ ସେଟା ଅପଡେଟ୍ ଦିଆହେବା। ତ ଚାଲୁନ୍, ଭିଡିଓକେ ବିନା ଷ୍ଟାର୍ଟ କରମା, ଦେଖମା ସମ୍ବଲପୁର ଶିବାନୀ ମେହେର ନାନୀ କନୁ ସମ୍ବଲପୁରୀ ଶାଢ଼ୀ। ନୂଆଖାଇ ଲାଗି ସ୍ପେଶାଲ କଲେକ୍ସନ୍, ପୁରା ଶାଢ଼ୀର ପାହାଡ଼ ପୁରା ବୋଲବେ। ଦେଖୁନ୍ କେତେ ଗଦା ହେଇଛେ, ଦେଖୁନ୍। ଇଟା ସବୁ ନୂଆଖାଇ ଲାଗି ତ ଆଉ ବେଶୀ ଦିନ ନାଇଁ ନ, 2 ଦିନ ଟାଇମ୍ ଅଛେ। ଯେତ୍କି କଷ୍ଟମର ଥିଲେ ତ ନାଇଁ, ଇଟା ଇହାନ ସବୁ ପୁରା ବିଛି ଦେଇଛନ୍ ଶାଢ଼ୀ ମାନେ। ଇଟା ବି ଦେଖୁନ୍, ଫ୍ରେଶ୍ କଲେକ୍ସନ୍ ମାନେ ଆସିଛେ, ଆପଣମାନେ ଇଟା ଘିନି ପାରବେ। ତ ନାନୀ, ସ୍ୱାଗତ ଆମର ଚ୍ୟାନେଲକେ ଫେର୍ ଗିଆ। ନମସ୍କାର, ଜୟ ମା ସମଲେଇ। ଆପଣଙ୍କର ନାଁ ଆଉ ଫେର୍ ଆଡ୍ରେସ୍ ଫେର୍ ଗିଆ ଦେଇଦଉନ୍। ମୋର୍ ନାଁ ଶିବାନୀ ମେହେର। ଆମର ଆଡ୍ରେସଟା ହେଲା ମାରୱାଡ଼ିପଡ଼ା ମେହେର ଗଲି, ସମ୍ବଲପୁର। ଏଟା ଆଉ 2 ଦିନର ଲାଗି ନାଇଁ? ଆଉ 2 ଦିନର ଲାଗି। ତାରପରେ 2 ଦିନର ପରେ ସବୁ ଆଡ୍ରେସ୍ ଚେଞ୍ଜ ହେବା, ହେଲା। ସେଟା ଆମେ ଭିଡିଓରେ ଶୋ କରମୁ। ସବୁ ସେଟା ଭିଡିଓରେ ସେଟା ବତା ହେବା। ଆଉ ଆଜିକା କେନ୍ କେନ୍ ଶାଢ଼ୀ ଦେଖାମା? ଆଜି ସବୁ କିଛି କିଛି ଦେଖାମା, ଦୁଇଟା ଚାରିଟା। ମିକ୍ସ କରିକି ଦେଖାମା। କାଁ କରି ବେଲେ ସବୁ ଆରେଞ୍ଜ ହିଁ ନାଇନ କେନ୍, ସେଟା ସବୁ ଏତକା ଭିଡ଼ ଲାଗି ବୋଲି। ସେଟିଂ ଥିଲା, ସବୁ ବିଗିଡ଼ି ଯାଇଛି। ତ ଯାଉ, ଷ୍ଟାର୍ଟ କରମା। 2500, 2400ରୁ ଷ୍ଟାର୍ଟ କରମା, କେତେଟା ଦେଖାମା। ଦେଖୁନ୍ କେତେ ବଢ଼ିଆ ଅଛେ, ଦେଖୁନ୍। 2700, ଏଟା ଗଲା ଭିଡିଓରେ ବହୁତ ଡିମାଣ୍ଡ ଥିଲା, ବହୁତ ଲୋକ। ବହୁତ ଡିମାଣ୍ଡ। ଷ୍ଟକ୍ ଆଉଟ୍ ହେଇଯାଇଥିଲା। ଏଟା ଫିର୍ ଆସିଛେ, ଦେଖୁନ୍, ମାତ୍ର 2700 ଟଙ୍କା ଫିର୍ ଆସିଛେ, ଦୁଇଟା ଆସିଛେ। ଆଉ ଆଜିକା ଯାହାର ବି ବୁକ୍ ଅଛେ, ସାଙ୍ଗେ ସାଙ୍ଗେ କହିବେ, ଏଇ ଜିନିଷଟା ନାଇଁ ରହବା। ନାଇଁ ରହବା। ଦେଖୁନ୍, ଯାହାର ବି ବୁକିଂ ଅଛେ, ସାଙ୍ଗେ ସାଙ୍ଗେ କହିବେ। ଭିଡିଓରେ ଦେଖଉଛ, ନାଇଁ ଦେବାର ବୋଲି ବହୁତ କମେଣ୍ଟ କରୁଛନ୍। ସେଥିଲାଗି ବୋଲି ଆପଣମାନେ କହୁନ୍। ଏଇଟା ବି ଗୁଟେ ଦେଖୁନ୍। ଏଇଟା ଦାମ କେତେ? ଏଇଟା ବି ସେଇ 2500। 2500 ଟଙ୍କା। ସେଟା 2700 କହିଲେ ନାଇଁ? ନାଇଁ। ଏଇଟା 2500 ତଲଟା, ହଁ। ଉପରଟା 2600, ଡବଲ ଧଡ଼ି ଅଛି। 2600 ଟଙ୍କା, ଦେଖୁନ୍ ଡବଲ ଧଡ଼ି। ଆଜିକା ଆପଣମାନେ ଇୟରଫୋନ୍ ଲଗେଇ କରି ଶୁନୁନ୍, କି ନା ତ ଆପଣ ମୋବାଇଲରେ ଭଲ୍ୟୁମ୍ ଦେଇକି ଦେଖୁନ୍ ଯେ ପ୍ରାଇସ୍ ମାନେ ଜାନି ପାରବେ। ନା ତ ଆଜି ପ୍ରାଇସ୍ ସ୍କ୍ରିନ୍ ଉପରେ ଲେଖା ନା ହୁଏ, ଆଜି ଦିନକର ଲାଗି। 2600। ଏଇଟା 2600 ଟଙ୍କା। ନେକ୍ସଟ ଭିଡିଓଟା ଆପଣ ଯେନ୍ତା ଆସି ସେନ୍ତା ଆସବା। ବାବୁ। ଆଜିକା ଯେନ୍ ଦିନ ହିଁ ସୁଟିଂ କରୁଛୁ, ସେଦିନ ହିଁ ଆମକୁ ଛାଡ଼ବାର ପଡ଼ବା। ଆଉ ଆଜିର ଭିଡିଓଟା ରାତି ଦେଖବାର୍ କେ ପାଇବେ। ଆମର ତ ସକାଲୁ 10 ବଜେ ଭିଡିଓ ଆସି। 2400। 2400 ଟଙ୍କା। ଦେଖୁନ୍ କେତେ ବଢ଼ିଆ ଦେଇଛେ ଶାଢ଼ୀଟା। କମ୍ ଦାମିକିଆ ଶାଢ଼ୀରେ ଆଜକା ଶୁରୁଆତ କରିଦେଲେନ, ଦେଖୁନ୍। କେତେ ବଢ଼ିଆ ଧଡ଼ି। ଡବଲ ଧଡ଼ି ଦେଖୁନ୍, ସପ୍ଟା ଡିଜାଇନ ଅଛି। 2500। 2500 ମାତ୍ର। ମାତ୍ର ଦେଖୁନ୍, 2500 ଟଙ୍କାରେ ଡବଲ ଧଡ଼ି। ଶିବାନୀ ମେହେର ନାନୀ କନୁ ଦେଖୁନ୍ ଯା ସମ୍ବଲପୁରୀ ଶାଢ଼ୀ, best best collection, best best quality. ଏଇଟା ଗୁଟେ ଦେଖୁନ୍ ତାର ଆଁଚଲ। ଏଇଟା ବି 2500। ଆଉ ବଡି ଦେଖୁନ୍। ଡବଲ ଧଡ଼ି ଏଇଟା ବି। ଡବଲ ଧଡ଼ି। ଆଉ ବହୁତ ଲୋକଙ୍କର କମ୍ପ୍ଲେନ୍ ଥିଲା ଗଲା ଭିଡିଓରେ, ଆପଣମାନେ ଜାନିଥିବେ, ସେ ଭିଡିଓ ବି ଦେଖିଥିବେ। 7.5 ଲକ୍ଷରୁ 8 ଲକ୍ଷ ଲୋକ ଦେଖିଥିବେ ବେଲେ ଭାବୁନ୍ କେନ୍ତା ଫୋନ୍ ହେଇଥିବା ଯେ। ସେଥିଲାଗି ବୋଲି କେତେ ଲୋକ ରିପ୍ଲାଏ ବି ଦେଇ ନାଇଁ ପାରଲେ। ହେଲା। ଏଇଟା ଦେଖୁନ୍ କେତେ ବଢ଼ିଆ ଲାଗୁଛେ, 2500 ମାତ୍ର। 2500 ଟଙ୍କା ମାତ୍ର ଦେଖୁନ୍। ସେଥିଲାଗି ବୋଲି ଆପଣ ଲୋକ, ବହୁତ ଲୋକ ଫୋନ୍ କରିକରି ତାକୁ ଖରାପ ବି ଭାବୁଥିଲେ, ଯେନ୍ ମାନେ ଉଠେଇ ନାଇଁ ପାରଲେ। ଲେକିନ୍ ନେକ୍ସଟ ଭିଡିଓ ମାନକୁ ଆପଣମାନେ ଏନ୍ତା ଆଉ କିଛି କମ୍ପ୍ଲେନ୍ ଦେବାର ମୌକା ନାଇଁ ମିଲେ ତାକରନୁ। ସବୁବେଲେ ରେଡି ଥିସନ୍ ରିପ୍ଲାଏ ଦେବାର। ଏଇଟା ଗୁଟେ ଦେଖୁନ୍। 2600ରେ ମାତ୍ର। 2600 ଟଙ୍କା ମାତ୍ର। କେତେ ବଢ଼ିଆ କମ୍ବିନେସନ୍ ଅଛେ, ଆପଣମାନେ ଘିନି ପାରବେ। ହାଇ ରେଞ୍ଜକେ ଯିମା। ତାର ଟିକେ ହାଇ ରେଞ୍ଜରେ। ଏଇଟା ଗୁଟେ ନଲକୁଆ ଡିଜାଇନ ଅଛେ, ଦେଖୁନ୍। 4400 ମାତ୍ର। 4400 ଟଙ୍କା ଦେଖୁନ୍, ନଲକୁଆ। ଏଇଟା ବି ବୁକିଂ ଥିଲା କେତେ? ଏଇଟା ବି ବୁକିଂ ଥିଲା କାହାର, ଦେଖୁନ୍, ଜଲଦି କମେଣ୍ଟରେ କହୁନ୍। ଏଇଟା ଦେଖୁନ୍, 4200 ଟଙ୍କା। ମୟୂର ଡିଜାଇନ ବକ୍ସ ପ୍ୟାଟର୍ନରେ। ମୟୂର ଡିଜାଇନ ଦେଖୁନ୍, ବକ୍ସ ପ୍ୟାଟର୍ନରେ। ଆଁଚଲ ମାନେ ତ ନାଇଁ ଦେଖୁନ୍। ଆଁଚଲ। ଯାହା ଯାହାକୁ ଯେନ୍ ବୁକିଂ କରବା, ଚାହେଁବେ ସେମାନେ ଏଟା ଆଞ୍ଚଲ। ଏଇଟା ମାପ ବି କରବେ, କାହାକେ ଫଟୋ ବି ନାଇଁ ଦେଇ ପାରବାର ମୁଇଁ। ଫଟୋ ବି ମାଗୁଛନ୍ ବେଲେ ଆମେ କହିଦେଇଛୁଁ ବେଲେ ସେମାନେ ଫଟୋ ବି ଦେଇ ନାଇଁ ପାରବାର ରିପ୍ଲାଏ ରେ। ଆର୍ ଏଟା ଗୁଟେ ଦେଖୁନ୍, ବଢ଼ିଆ ଲାଗବା। ବଢ଼ିଆ ଲାଗବା ଦେଖୁନ୍। 3600 ମାତ୍ର। 3600 ଟଙ୍କା ପଡ଼ବା ଦେଖୁନ୍। କେତେ ବଢ଼ିଆ। କପଡ଼ା ଉପରେ ଅଛି। ସାଇନିଂ କପଡ଼ା ଉପରେ ଦେଖୁନ୍, ଜୋରଦାର କଲେକ୍ସନ। ଏଟା ଗୁଟେ ଅଛେ ତାର କଲର। ତାର କଲର ଅପସନ ଦେଖୁନ୍। Colour option. ଏଟାର ଦାମ ବି ହେଇ 3600। ଏଟା ବି 3600। ଏଇ ବ୍ଲାଉଜ ପିସ୍ ଆସବା କି ନାଇଁ? ବ୍ଲାଉଜ ପିସ୍ ଆସବା। ଏଇ ଦେଖୁନ୍, ବ୍ଲାଉଜ ପିସ୍ ବି ଆସିଯିବା। ବ୍ଲାଉଜ ପିସ୍ ଆସବା, ତାର ଆଞ୍ଚଲ ବି ଦେଖେଇଦେମା ଗୁଟେର। ହେଲା। ଦେଖୁନ୍, ଏଇଟା ହେଲା ତାର ଆଞ୍ଚଲ। ଫୁଲ ବଡି। ଦେଖୁନ୍, ଫୁଲ ବଡି ଦେଖୁନ୍, କିଛି ନା ପ୍ରକାର ଲାଗବା। ଆଉ ଏଥି ଦେଖୁନ୍, ମ୍ୟାଚିଂ ବ୍ଲାଉଜ ପିସ୍ ଆସିଯିବା। 3600ରେ ବ୍ଲାଉଜ ପିସ୍ ବାଲା ବି ଅଛି। ଜୋରଦାର ଅଛି ଦେଖୁନ୍। ଏଟା ଗୋଟେ ଦେଖୁନ୍, ଡବଲ ଧଡ଼ି। ଡବଲ ଧଡ଼ିରେ ଅଛି ଦେଖୁନ୍। 4800 ମାତ୍ର। 4800 ଟଙ୍କା ମାତ୍ର ଦେଖୁନ୍, ଡବଲ ଧଡ଼ି। କେତେ ବଢ଼ିଆ ଦିଶୁଛେ ଶାଢ଼ୀ। ମୁଟ୍ କର ରେ, ଇ ଦେଖ ଛାଡ଼ି। ଏଇଟା ଗୋଟେ ବି ଦେଖୁନ୍। 4800। 4100? 4800। 4800 ଟଙ୍କା ଦେଖୁନ୍। ବିଗିଡ଼ି ଗଲା ନା ଏଇଟା। କେତେ ବଢ଼ିଆ ଲାଗୁଛେ ଦେଖୁନ୍, ବକ୍ସ ବକ୍ସ ଡିଜାଇନ ଅଛି। ବକ୍ସ ପ୍ୟାଟର୍ନରେ ମିଲନ ଶାଢ଼ୀ ଅଛି। ବହୁତ ବଢ଼ିଆ ଦିଶୁଛେ। ଏଥିରେ ବ୍ଲାଉଜ ନା ଆସେ? ଏ ବ୍ଲାଉଜ ନା ଆସେ। ଦେଖୁନ୍, ମିଲନ ଶାଢ଼ୀଟା ମାତ୍ର 4800 ଟଙ୍କା। 4800 ମାତ୍ର। ଦେଖୁନ୍, ଯାହା ଯାହାକୁ ଦରକାର ଜଲଦି ବୁକିଂ କରୁନ୍, ନା ତ ଆଉଟ ଅଫ ଷ୍ଟକ୍ ହେଇଯାସି। ଆର୍ ଯେନ୍ ମାନେ ବୁକିଂ କରବାର୍ ଲାଗି ଅସୁବିଧା ପାଉଛନ୍ ଇହାନି ଦେଖୁନ୍ ତ ନୂଆଖାଇ ସିଜନରେ, ଯଦି ଘରକେ ପଲେଇ ଆଇବେ ବେଲେ ବହୁତ ବଢ଼ିଆ ସେ ଆପଣମାନେ ନିଜେ ଦେଖି ଦେଖି ଘିନି ପାରବେ। ତାକର ଆଡ୍ରେସଟା ଏଇଟା ଗୋଟେ ଦେଖୁନ୍। ସମ୍ବଲପୁର ମେହେର ଗଲି, ମାରୱାଡ଼ି ପଡ଼ା, ସମ୍ବଲପୁର। 3800 ମାତ୍ର। 3800 ଟଙ୍କାରେ ଦେଖୁନ୍। ସପ୍ଟା ଡିଜାଇନ ଥାଇକି କେତେ ବଢ଼ିଆ ଦିଶୁଛେ। ମିଲନ ଡିଜାଇନ ଅଛି। ମିଲନ ଡିଜାଇନ ଅଛି, ମାତ୍ର 3800 ଟଙ୍କା ଦେଖୁନ୍। 4600। ଏଇଟା ବି କାହାର କାହାର ବୁକିଂ ଥିଲା, ନାଇନ ବୋଲିଥିଲି ଶାଢ଼ୀଟା ମୁଁ। ଏଠି ଦେଖୁନ୍, ଯାହାର ବୁକିଂ ଥିଲା ନାଇନ ବୋଲି ଏଇଟା ଆଉଟ ଅଫ ଷ୍ଟକ୍ କହିଥିଲେ, ଦେଖୁନ୍ ଫେର୍ ଆସି ଯାଇଛେ। କେତେ ବଢ଼ିଆ। 4400। 4400 ଟଙ୍କା ଦେଖୁନ୍, କେନ୍ତା ରିଫ୍ଲେକ୍ସନ ଆଉଛେ, ପୁରା ପାଟ ବାଗି ସାଇନିଂ ଆଉଛେ। ତାରପରେ ଦେଖମା। ଏଇଟା ଗୋଟେ ଦେଖୁନ୍। ଜୋରଦାର ଅଛି ଦେଖୁନ୍। ମସ୍ତ ଅଛି ପୁରା। କୋଣାର୍କ ଡିଜାଇନ ବି ଅଛି ତଲେ। ଦେଖୁନ୍। 3800। କୋଣାର୍କ ଡିଜାଇନ ଅଛି, ଦେଖୁନ୍ ଟେରାକୋଟା ଚକ୍ର ଟାଇପର ଅଛି, ମାତ୍ର 3800 ଟଙ୍କାରେ ପାଇଯିବେ। ଦେଖୁନ୍ କେତେ ବଢ଼ିଆ ଦିଶୁଛେ ଶାଢ଼ୀଟା। ଏଇଟା ଗୋଟେ ଦେଖୁନ୍। ତାରପରେ ଦେଖମା। ଏଇଟା ବି ଆମର ରେଗୁଲାର ଶାଢ଼ୀଟେ, ବଢ଼ିଆ ଚଲସି ଏଇଟା ବି। ବଢ଼ିଆ ଲାଗୁଛେ। 38 ଏଇଟା ବି। 38 ପଡ଼ବା ଦେଖୁନ୍, 3800 ଟଙ୍କା। ଏଇଟା ଗୋଟେ ଦେଖମା ୟେଲୋ ରେଡ୍‌ରେ। ପେରେ ପେରେ ଡିଜାଇନ ଅଛେ। ପେରେ ପେରେ ଡିଜାଇନରେ ଅଛି। କେତେ ବଢ଼ିଆ ଦିଶୁଛେ ୟେଲୋ ରେଡ୍‌ରେ, ବଢ଼ିଆ ଦିଶୁଛେ। 4500 ମାତ୍ର। ମାତ୍ର 4500 ଟଙ୍କାରେ ଏଇଟା। ଦେଖୁନ୍ କେତେ ବଢ଼ିଆ ଲାଗୁଛେ। 4500 ଟଙ୍କାରେ ଆପଣମାନେ ଘିନି ପାରବେ। ଦେଖୁଛା ସମ୍ବଲପୁର ଏଟା ଦେଖୁଛା ଶିବାନୀ ମେହେର ନାନୀ ଘରନୁ ସମ୍ବଲପୁରୀ ଶାଢ଼ୀ। ଲାଇଟ୍ ଆଉ ରେଡ୍ କଲର ଉପରେ ବଢ଼ିଆ। ରାମା ଗ୍ରୀନ ଟାଇପର ଅଛି ଦେଖୁନ୍। ରାମା ଗ୍ରୀନ ଟାଇପର। ବଢ଼ିଆ ଲାଗୁଛେ ଏଟା, ବକ୍ସ ବକ୍ସ ଟାଇପର ତଲେ ଅଛି ଦେଖୁନ୍। 3800 ମାତ୍ର ଏଟା ବି। 3800? ହଁ। କେତେ ବଢ଼ିଆ କଲେକ୍ସନ ଦେଖୁନ୍। ଆର୍ ଦେଖୁନ୍ କମ୍ ଦାମିକିଆ ଶାଢ଼ୀ କେତେ ଅଛି ଯେ। ଏଟା ଗୋଟେ ଦେଖୁନ୍। ଚଉଡ଼ା ଧଡ଼ିରେ। ରାମା ଗ୍ରୀନ କଲର। 4100, ରାମା ଗ୍ରୀନରେ ବ୍ଲାକ୍। 4100? 4800। 4800 ଟଙ୍କା ଦେଖୁନ୍, ଡବଲ ଧଡ଼ିରେ ଅଛି ଦେଖୁନ୍, ରାମା ଗ୍ରୀନରେ ଅଛି, କେତେ ବଢ଼ିଆ ଲାଗୁଛେ ଯେ। ତାରପରେ ଦେଖମା। ଏଟା ଗୋଟେ। ଆଗରୁ ଦେଖିଥିଲା ତାର ଗୋଟେ ଡିଫରେଣ୍ଟ କଲର ଉପରେ। ଏଟା ଗୋଟେ ବି 3800। 3800 ଟଙ୍କା ଦେଖୁନ୍। ଆଜିକା ରେଟ୍ ମାନେ ଲେଖା ନା ହୁଏ, ଆପଣମାନେ ଶୁନିକରି ୟାଦ କରୁନ୍। ଏଟା ଗୋଟେ ବି 3800। 3800 ଟଙ୍କା। ହେଲା। ଆପଣମାନେ ଯଦି ସ୍କ୍ରିନଶଟ ପଠାବେ ବି ବେଲେ, ସ୍କ୍ରିନଶଟ ପଠେଇ ତଲେ ରେଟ୍ ଲେଖିକି ପଠାବେ ବେଲେ ତାକୁ ଜାନବାର୍ ଲାଗି ସୁବିଧା ହେବା। ଏଟା ଗୋଟେ ଦେଖୁନ୍। 4300 ମାତ୍ର। 4300 ଟଙ୍କା ପଡ଼ବା ମାତ୍ର। ଦେଖୁନ୍ ଏଟା ଯେନ୍ ପରଭା ଡିଜାଇନ ଅଛେ। 3D pattern. 3D pattern ଅଛେ। ଏଟାର କଲର ମାନେ ବି ଅଛେ ଏଟା। କଲର ମାନେ ବି ତାର ଆଭେଲେବଲ ଅଛେ ଦେଖୁନ୍। ହେଲା। ପରଭା ଡିଜାଇନର ବହୁତ କଲର ଅପସନ ଆଭେଲେବଲ ଅଛେ। ଡବଲ ଧଡ଼ିରେ ଦେଖମା। ଡବଲ ଧଡ଼ିରେ ଅଛେ ଦେଖୁନ୍। କେତେ ସଫା ଦିଶୁଛେ ଶାଢ଼ୀ ଦେଖୁନ୍। ପୁରା ଫାଇନ ଅଛେ ଏଟା। କ୍ୱାଲିଟି ବି ବେଷ୍ଟ ଅଛେ ଏଟା ଦେଖୁନ୍। ଜୋରଦାର ଲାଗୁଛେ। 5000 ମାତ୍ର। 5000 ଟଙ୍କା ପଡ଼ବା। ଡବଲ ଧଡ଼ି ଦେଖମା ଏଛେନ୍, ହେଲା। ଡବଲ ଧଡ଼ିରେ। ଟେରାକୋଟା ଡିଜାଇନରେ। ଟେରାକୋଟା ଡିଜାଇନ ଅଛେ ଦେଖୁନ୍। ଦେଖୁନ୍। ମାଛ ଧଡ଼ିରେ ଅଛେ ଦେଖୁନ୍, ଡବଲ ଧଡ଼ିରେ ଟେରାକୋଟା ଡିଜାଇନ ଅଛେ। ପୁରା ଟେରାକୋଟା ଡିଜାଇନରେ ବଢ଼ିଆ ଲାଗୁଛେ। ଜୋରଦାର ଲାଗୁଛେ। ଏଇଟା ଗୋଟେ ଦେଖୁନ୍, ସବସେ ୟୁନିକ୍ ଡିଜାଇନ ଅଛେ ଟେରାକୋଟାର। ପୁରା ୟୁନିକ୍। ଜବରଦସ୍ତ। ଡବଲ ଧଡ଼ି ଉପରେ ନ୍ୟୁ ଡିଜାଇନ ଅଛେ। ଡବଲ ଧଡ଼ି ଉପରେ ନ୍ୟୁ ଡିଜାଇନ ଅଛେ। ଏଟାର ଦାମ କାଣା ଆସବା? 6000 ମାତ୍ର। 6000 ଟଙ୍କା ମାତ୍ର ଏଟା। ତ ଜାଣିଛନ୍ ସବୁ ଡବଲ ଧଡ଼ି 6000। ସବୁ ଡବଲ ଧଡ଼ି ମାଛ ଧଡ଼ି ବାଲା ଦେଖୁନ୍, 6000 ଟଙ୍କା, ଆପଣଙ୍କୁ ପଚରାବାର ବି ନା ପଡ଼େ। ଏଟା ଗୋଟେ ମିଲନ ଶାଢ଼ୀଟେ ଦେଖୁନ୍। ଆଜି ଏଟା ବି ମିଲନ ଶାଢ଼ୀ। ଆଜି ବି ବହୁତ ମୁସ୍କିଲେ ଦେଖୁନ୍, କାଏଁ ବୋଇଲେ କଷ୍ଟମର ବି ଦିନ ବହୁତ ଅଛନ୍। ଆମେ 2 ବଜି ଗଲାନ ଏଟା ସୁଟ୍ କରଲାଟା ବେଲେ ଆମେ ଏଟା ରାତି ହିଁ ଭିଡିଓଟା ଦେଖି ପାରବେ। ଦେଖୁନ୍। କେନ୍ତା ଦେଖୁନ୍, ଝୁଟି ଟାଇପର ଡିଜାଇନ ଅଛେ, ବଢ଼ିଆ ଦିଶୁଛେ, ମିଲନ ସପ୍ଟାର ଅଛେ। 8000 ମାତ୍ର। ଆଚ୍ଛା, 8000 ଟଙ୍କା। 8000, ମିଲନ ଶାଢ଼ୀ ଅଛେ ନା? ମିଲନ ଶାଢ଼ୀ ଦେଖୁନ୍, ଜୋରଦାର କଲେକ୍ସନ ଅଛେ ଏଟା। With blouse piece. With blouse piece. ଦେଖୁନ୍, ମିଲନ ବ୍ଲାଉଜ ପିସ୍ ନା ସେ, ବ୍ଲାଉଜ ପିସ୍ ବି ଅଛେ। ଏଟା ଗୋଟେ ଦେଖୁନ୍। ବଢ଼ିଆ ଲାଗବା, ଏଟା ଗୋଟେ ୟୁନିକ୍ କଲର। ଜୋରଦାର ଲାଗବା ଦେଖୁନ୍। 9000। 9000 ଟଙ୍କା। 9000 ଆସବା। ଜୋରଦାର ଲାଗୁଛେ ଦେଖୁନ୍। ଚଉଡ଼ା ଧଡ଼ି ଅଛେ ମିଲନ ଉପରେ। ଚଉଡ଼ା ଧଡ଼ି ଅଛେ ଦେଖୁନ୍, ମିଲନ ଉପରେ ଦେଖୁନ୍। ପୁରା ଚଉଡ଼ା। ଲାଇନିଂ ରେ ଡିଜାଇନ ଅଛେ ଦେଖୁନ୍, କେତେ ବଢ଼ିଆ ଦିଶୁଛେ ଶାଢ଼ୀଟା। ତାରପରେ ଦେଖମା। ଆଉ ଗୋଟେ ମିଲନ ଶାଢ଼ୀ ଦେଖୁନ୍। ଆଉ ଗୋଟେ ଦେଖୁନ୍ ମିଲନ ଶାଢ଼ୀ, ଏଟା ଗୋଟେ ନୂଆ ଡିଜାଇନ ଅଛେ। ହାଫ ହାଫ ରେ ଅଛେ ଦେଖୁନ୍। କେନ୍ତା କାମ ହେଇଛେ ଯେ। ଏଟା ସାଇନିଂ ଅଛେ ପୁରା କପଡ଼ା। ସାଇନିଂ ଅଛେ ଦେଖୁନ୍, ଆଞ୍ଚଲ କିଛି ଏନ୍ତା ପ୍ରକାର ଅଛେ, ହରିଣ ମାନେ ଥାଇ କରି। ସାଇନିଂ ବର୍ଡର ବି ଦେଇଛନ୍ ମିଲନ ଉପରେ। ଦେଖୁନ୍, ନର୍ତ୍ତକୀ ମାନେ ତଲେ ଅଛନ୍, ସାଇନିଂ ବର୍ଡର ଉପରେ ଅଛେ। 7000। 7000 ଟଙ୍କା ସିଲ୍କ ବର୍ଡର ଉପରେ ଆସବେ। ତାକର୍ନୁ ତ ସବୁ ପ୍ରକାର ଶାଢ଼ୀ ଅଛେ, ଆପଣ ଆଭେଲେବଲ ଅଛେ, ଆପଣ ମାନେ ଘରକେ ଆସଲେ ତ ଦେଖିପାରବେ। ଆଜିକା ଆମେ ଲିମିଟେଡ ଟାଇମ ରେ ଦେଖାମା, ଏଇଟା ଗୋଟେ ଦେଖୁନ୍। ବଛା ବଛା ଶାଢ଼ୀ ମାନେ ଦେଖାମା, ସେଥିଲାଗି ବୋଲି ଆପଣ ମାନେ ଯଦି ଯେନ୍ଟା ଭାବିଛନ୍ ସବୁ ମିଲି ଯାସି ତାକର୍ନୁ। ଏଇଟା ଗୋଟେ ଦେଖୁନ୍। ଚଉଡ଼ା ଧଡ଼ି। ଚଉଡ଼ା ଧଡ଼ିରେ ଅଛେ। ମାତ୍ର। ବକ୍ସ ବକ୍ସ ରେ କେତେ? 5000। 5000 ଟଙ୍କା ମାତ୍ର। ଦେଖୁନ୍, କେତେ ବଢ଼ିଆ ଲାଗୁଛେ ଶାଢ଼ୀଟା। ଏଇଟା ଗୋଟେ ଦେଖୁନ୍, ଏଇଟା ବି ନ୍ୟୁ କଲେକ୍ସନ ରେ। ନ୍ୟୁ କଲେକ୍ସନ ଦେଖୁନ୍, ସପ୍ତା ଉପରେ ଅଛେ ଦେଖୁନ୍। ଦେଖୁନ୍, ପଦ୍ମ ଫୁଲରେ ପୁରା ନର୍ତ୍ତକୀ ଗୋଟେ ନାଚୁଛନ୍। 6500। 6500 ଟଙ୍କା ଦେଖୁନ୍, ପଦ୍ମ ଫୁଲ ଡିଜାଇନ ଅଛେ। ମାଛ ଧଡ଼ି ଅଛେ, ମିଲନ ଉପରେ ମାଛ ଧଡ଼ି। ମିଲନ ଉପରେ ଦେଖୁନ୍ ମାଛ ଧଡ଼ି। ଏଇଟା ଗୋଟେ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଏଟା। କୋଣାର୍କ ଡିଜାଇନ ହେଇଛେ। କୋଣାର୍କ ଡିଜାଇନ ଅଛେ ଦେଖୁନ୍। 6000 ମାତ୍ର। 6000 ଟଙ୍କା ପଡ଼ବା। ଏବେ ଦେଖମା ବିଚିତ୍ରାପୁରୀରେ। ବିଚିତ୍ରାପୁରୀ ଦେଖୁନ୍, ମାଛ ଧଡ଼ିରେ। ମାଛ ଧଡ଼ି। ୟେଲୋ କଲର ଉପରେ। ଚଉଡ଼ା ଧଡ଼ି, ମାଛ ଧଡ଼ି। ଜୋରଦାର ଲାଗୁଛେ ଦେଖୁନ୍। 5200 ମାତ୍ର। 5200 ଟଙ୍କାରେ ଆପଣ ଘିନି ପାରବେ। କଲର ତାର ହ୍ୱାଇଟ ବ୍ଲାକ୍ ଉପରେ। ହ୍ୱାଇଟ ବ୍ଲାକ୍ ଉପରେ ଅଛେ ଦେଖୁନ୍। ମାନେ ଷ୍ଟକ୍ ଆଉଟ୍ ହେଇଯାଇଥିଲା ଏଇଟା ବି। ଏଟା ଷ୍ଟକ୍ ଆଉଟ୍ ହେଇଯାଇଥିଲା ଦେଖୁନ୍, ଫିର ଇନ୍ ଷ୍ଟକ୍ ରେ ରହଲା ନ। ସେମ୍ ରେଟ୍, ସବୁ ତିନିଟା ସେମ୍ ରେଟ୍, 5200। 5200 ଟଙ୍କା। ଏଇଟା ହେଲା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ଲାଗୁଛେ। ମିଲନ ଶାଢ଼ୀ। ଏଇଟା ଗୋଟେ ଦେଖୁନ୍, ମିଲନ ଶାଢ଼ୀ। ମଝିରେ ରହିଯାଇଥିଲା ଏଇଟା ଗୋଟେ। କେନ୍ତା ଦିଶୁଛେ ଦେଖୁନ୍, କେନ୍ତା ସପ୍ତା ହେଇଛେ ଦେଖୁନ୍। ପୁରା ଧଡ଼ି ଭିତରେ ଅଛେ ସପ୍ତା, କେତେ ବଢ଼ିଆ ଲାଗୁଛେ, ପୁରା ଗର୍ଜିୟସ୍ କଲେକ୍ସନ। ଡବଲ ଟ୍ରିପଲ ଧଡ଼ି। ମିଲନ ଉପରେ ଦେଖୁନ୍ ଟ୍ରିପଲ ଧଡ଼ି। ଏଇଟା ହେଲା ଦେଖୁନ୍ ତାର ଆଁଚଲ, ଆଉ ତାର ବଡିଟା ଦେଖମା। ବ୍ଲାଉଜ ପିସ୍ ବି ଅଛେ। ବ୍ଲାଉଜ ପିସ୍ ବି ଅଛେ ଦେଖୁନ୍, କେତେ ବଢ଼ିଆ ଅଛେ, ପୁରା ଜବରଦସ୍ତ କଲେକ୍ସନ। ଏଟାର ପ୍ରାଇସ୍ କାଣା ଆସବା? 10,000। 10,000 ଟଙ୍କା ଏଟା ଦେଖୁନ୍। ଆପଣ ମାନେ ଯେ ବି ବୁକିଂ କରବାର ଲାଗି ଚାହୁଁଛନ୍, ଜଲଦି ଜଲଦି ବୁକିଂ କରୁନ୍, ନା ତ ଏନ୍ତା ରେୟାରେଷ୍ଟ କଲେକ୍ସନ ଆଗରୁ ଆଉଟ ଅଫ୍ ଷ୍ଟକ୍ ହେଇଯାସି। ଫାର୍ଷ୍ଟ ଟାଇମ୍ ଆସିଛେ ମିଲନରେ ଛଅ ଧଡ଼ି। ଫାର୍ଷ୍ଟ ଟାଇମ୍ ଦେଖୁନ୍ ଏଟା ମିଲନରେ ଛଅ ଧଡ଼ି। ତାରପରେ ଦେଖୁନ୍ ଆଉ ଗୁଟେ। ଏଟା ଗୋଟେ ବି ମିଲନ ଉପରେ ଅଛି। ମିଲନ ଉପରେ ଅଛି ଦେଖୁନ୍, ତିନିଟା ସପ୍ତା ଅଛି, ତିନି ଲାଇନ ସପ୍ତା ମାଛ ଧଡ଼ି ଉପରେ। 2 2 4 2 ଛଅ ଧଡ଼ି। ଛଅ ଧଡ଼ି ଅଛି ଦେଖୁନ୍, କେତେ ବଢ଼ିଆ ଦିଶୁଛେ ଯେ। 9000 ପଡ଼ବା ଏଟା। 9000 ଟଙ୍କା ପଡ଼ବା। ତ ଦେଖମା ସେ ଡବଲ ଧଡ଼ି ଟେରାକୋଟା ଉପରେ। ଏଟା ଗୋଟେ ଦେଖ। 6000 ମାତ୍ର, ପୁରା ବଡି ଟେରାକୋଟା ହେଇଛେ। ବଡିଟା ଦେଖୁନ୍, ଇହାନି ନୂଆ ଟ୍ରେଣ୍ଡ ଗୋଟେ ଷ୍ଟାର୍ଟ ହେଲା ଦେଖୁନ୍ ଟେରାକୋଟାରେ। ଆଉ ଗୋଟେ ଦେଖିଲା ଗୋଲ ଚକ୍ର ଟେରାକୋଟା ଦେଖିଲା, ଏଟା ଦେଖୁନ୍ ଛାଡ଼ ଛାଡ଼ ହେଇଛେ ଦେଖୁନ୍ ଟେରାକୋଟାରେ। ବଢ଼ିଆ ଲାଗୁଛେ, ଏଟା ବି 6000 ଟଙ୍କା ପଡ଼ବା। ତାରପରେ ଦେଖମା ଆଉ ଗୋଟେ ଡବଲ ଧଡ଼ି। ରାମା ଗ୍ରୀନ ବୋଇତ ଡିଜାଇନ। ରାମା ଗ୍ରୀନ ବୋଇତ ଡିଜାଇନ କେତେ ବଢ଼ିଆ ଲାଗୁଛେ ଦେଖୁନ୍। 6000 ମାତ୍ର। 6000 ଟଙ୍କା ପଡ଼ବା ମାତ୍ର। ଏଟା ଦେଖମା ପର୍ପଲ ଉପରେ। ପର୍ପଲ ଉପରେ ଦେଖୁନ୍। ଏଟା ବି ଦେଖୁନ୍ ଡବଲ ଧଡ଼ି। କେତେ ବଢ଼ିଆ ଲାଗୁଛେ। ଏଟା ବି 6000 ଟଙ୍କା। ଏଟା ବି 6000 ମାତ୍ର। 6000 ଟଙ୍କା। ବ୍ଲାକ୍ ରେ ଗୋଟେ ଦେଖୁନ୍। ବ୍ଲାକ୍ ରେ ଟି ବ୍ଲୁ। ବ୍ଲାକ୍ ରେ ଟି ବ୍ଲୁ ଦେଖୁନ୍, କେତେ ବଢ଼ିଆ କଲର କମ୍ବିନେସନ ଲାଗୁଛେ ଯେ। ବଢ଼ିଆ ଲାଗୁଛେ। ଜବରଦସ୍ତ ଅଛେ। ମସ୍ତ ଲାଗୁଛେ। 6000, ଏଟା ମୟୂର ଡିଜାଇନ ହେଇଛେ। 6000 ଟଙ୍କା ପଡ଼ବା। ଏଟା ଗୋଟେ ଦେଖୁନ୍। ଆଉ ବି ତ ବହୁତ ସାରା କଲେକ୍ସନ ଅଛେ, ଆମେ ସବୁ ତ ଭିଡିଓରେ ପସିବଲ ନାଇଁ ପାରେ ଆଜିକା। ଏଟା ବି 6000। 6000 ଟଙ୍କା ପଡ଼ବା ଦେଖୁନ୍। ଲମ୍ବା ହେଇଯିବା ଭିଡିଓଟା। ଧଡ଼ିରେ କିଛି ଦେଖାମା। ଟ୍ରିପଲ ଧଡ଼ି କିଛି ଦେଖାମା। ଏଟା ଗୋଟେ ଦେଖୁନ୍, କୋଣାର୍କ ଉପରେ। କୋଣାର୍କ ଉପରେ ଦେଖୁନ୍, ଟ୍ରିପଲ ଧଡ଼ି ଉପରେ ଅଛେ। ସିଙ୍ଗଲ ଧଡ଼ି। ଓ, ସିଙ୍ଗଲ ଧଡ଼ି ଅଛେ ଏଟା ଦେଖୁନ୍। 6600 ମାତ୍ର। 6600 ଟଙ୍କା ପଡ଼ବା ମାତ୍ର। ଆମେ ଦେଖୁଛାଁ ସମ୍ବଲପୁରରୁ ଶିବାନୀ ମେହେର ନାନୀ ଘରନୁ ନୂଆଖାଇ ସ୍ପେଶାଲ ସମ୍ବଲପୁରୀ ଶାଢ଼ୀ। ଦେଖୁନ୍ କେନ୍ତା ଗଦା ହେଇଛେ, ଗ୍ରାହକ ପୁରା ପେକ୍ ଅଛନ୍ ଘରେ, ହେଲେ ଫିର ବି ଭିଡିଓ ବନେଇଛୁ ବୋଲି ଆମେ ଦେଖାବାର ହିଁ ପଡୁଛେ ତାହାକୁ। 7700। 7700 ଟଙ୍କା। ଆପଣ ମାନେ ବି ଯେନ୍ ମାନେ ଘରେ ବସିକି ଦେଖବାର୍ ଲାଗି ଆପଣ ମାନଙ୍କର ସୁବିଧା କରି ଦଉଛନ୍। ଏଟା ବି ଗୋଟେ ଦେଖୁନ୍। ନ୍ୟୁ କଲେକ୍ସନ ରେ ଏଟା ବି ବଢ଼ିଆ ଲାଗୁଛେ। ଫୁଲ ସାଇନିଂ କଲେକ୍ସନ। ଫୁଲ ସାଇନିଂ ହଉଛେ ଦେଖୁନ୍। 7700। 7700 ଟଙ୍କାରେ ଏଇଟା ଆସିଯିବା, ଦେଖୁନ୍। ଏଇଟା ଗୋଟେ ବ୍ଲାକ୍‌ର କଲେକ୍ସନଟେ ଦେଖୁନ୍। ଜୋରଦାର ଅଛେ ଦେଖୁନ୍ କଲର। 7700। 7700 ଟଙ୍କା। ଏଇଟା ବି ସିଙ୍ଗଲ ଧଡ଼ି। ସିଙ୍ଗଲ ଅଛେ ଦେଖୁନ୍, କୋଣାର୍କ ଟାଇପର ଯେନ୍ ଅଛେ, କୋଣାର୍କ ହିଁ ଏଇଟା, ୟେଲୋ କଲର ଅଛେ, ନୂଆ କଲର। 6600। 6600 ଟଙ୍କା ପଡ଼ବା ଦେଖୁନ୍। ଆମେ ତ ବେଶୀ ନାଇଁ ଦେଖୁନ୍, ଲିମିଟେଡ୍ ଦେଖମା। ଫୁଲଫିଲ୍ ଅଛେ, ସବୁ କଲର ଅଛେ କୋଣାର୍କ ଉପରେ। କୋଣାର୍କର ସବୁ କଲର ଅଛେ ଦେଖୁନ୍। 6000। 6000। ନାଇଁ, ନାଇଁ, ଏଇଟା 7700। 7700 ଟଙ୍କା ପଡ଼ବା ଦେଖୁନ୍ ଏଇଟା। ଡବଲ ଧଡ଼ିରେ। ଡବଲ ଧଡ଼ିରେ ଅଛେ। 7700। 7700 ଟଙ୍କା ପଡ଼ବା ଦେଖୁନ୍। କେତେ ବଢ଼ିଆ ଲାଗୁଛେ ଯେ। 7700। 7700 ଟଙ୍କା ପଡ଼ବା। କୋଣାର୍କର ସବୁ ଭେରାଇଟି, କୋଣାର୍କର ସ୍ପେଶାଲିଷ୍ଟ ଆନ୍ ତାକର୍ନୁ କୋଣାର୍କର ସବୁ ଭେରାଇଟି ପାଇବେ। ଏଇଟା ଗୋଟେ ଦେଖୁନ୍। ମସ୍ତ ଅଛି। ଏନ୍ତା ଟାଇପର ତ ଭରିଛେ କଲେକ୍ସନ, ଲେକିନ୍ ଆମେ କେତେଟା କଲେକ୍ସନ ଦେଖାମା, ଭିଡିଓଟା ଲମ୍ବା ହେଇଯିବ। ପୁରା ବଢ଼ିଆ ନୂଆ ଆସିଛି ଏଇଟା ବି ଦେଖୁନ୍। ତାର ବଡି ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଏଟାର ଦାମ କାଣା ଆସବା? ଏଟା 11,000 ଆସବା। 11,000 ଟଙ୍କା। ଏଦି ବ୍ଲାଉଜ ପିସ୍‌ର ୱାର୍କ ପାଇଯିବେ। Blouse piece work. ଏନ୍ତା ଏନ୍ତା ଟାଇପର କଲେକ୍ସନ ଭରିଛେ, ଗୁଟା ଥାକ୍ ଅଛେ ଏନ୍ତାଟା। ଲେକିନ୍ ଆମେ ନାଇଁ ଦେଖୁଁ ଭିଡିଓରେ। ସବୁ ତ ନାଇଁ ଦେଖୁନ୍, ଦୁଇ ଚାରିଟା ଦେଖୁନ୍। ଦୁଇ ଚାରିଟା ଦେଖେଇ ଦଉଛନ୍, ଆପଣଙ୍କୁ ଆଇଡିଆ ହେଇଯିବା। ଆଉ ଆଜିର ଭିଡିଓରେ ରେଟ୍ ନାଇଁ ଲେଖା ହୁଏ କେନ୍ସି। ଆପଣମାନେ ଇୟରଫୋନ୍ ଲଗଉନ୍ କି ନା ତ ଭଲ୍ୟୁମ୍ ଦେଇକି ଦେଖୁନ୍ ଯେ ଆପଣମାନେ ପ୍ରାଇସ୍‌ଟା ଜାନି ପାରବେ। ଏଇଟା ଗୋଟେ ଦେଖୁନ୍। ଖାଲି ଗୁଟେ ଭିଡିଓଟା ଏନ୍ତା ହେବା। ଆଜିକା ଦିନ ଯେନ୍ ଦିନ ସୁଟିଂ କରାହଉଛେ, ହେ ଦିନ ହିଁ କଲେକ୍ସନ୍ ଦେଖୁଛନ୍ ଏଇଟା। ଆଜି ଆମେ ବୁଧବାର ଦିନ ଆମେ ଏଇଟା 2 ବଜେ ସୁଟିଂ କରୁଛୁଁ, 4 ତାରିଖର। ଏଇଟା ଦେଖୁନ୍ ଆଁଚଲ। ଏଇଟା ଗୋଟେ ଦେଖୁନ୍। ଏଇଟା ବି ବ୍ଲାଉଜ ପିସ୍ ୱାର୍କ ଆସବା, 9200। 9200 ଟଙ୍କା ପଡ଼ବା। ଦେଖୁନ୍, ପୁରା ଟାଇମିଂଟା ଦେଖୁନ୍, 2:10 ହେଇଛେ, 4 ତାରିଖ। ଆପଣମାନେ ଏଇଟା ରାତି ଯାକ ଭିଡିଓ ଦେଖିପାରବେ। ଏଇଟା ଗୋଟେ ଦେଖୁନ୍। ଏଇଟା ଗୋଟେ ଦେଖୁନ୍, ହାଇ ଟାଇପର କଲେକ୍ସନ୍, ହେଭିଏଷ୍ଟ କଲେକ୍ସନ୍। ଏଇଟା ବି ବ୍ଲାଉଜ ପିସ୍ ୱାର୍କ ଆସବା, ସବୁ ତ ନାଇଁ ଖୁଲୁ ଆଉ। ମତେ କହବେ, ତାର ଫଟୋ ଦେଇଦେମି। ଏଟାର ପୁରା ଫଟୋ ମାଗବେ ବେଲେ ବି ବ୍ଲାଉଜ ପିସ୍ ଏଟା। ଏଟାର ଦାମ କାଣା ଆସବା? 10,500। 10,500। ଦେଖମା। ଏଟା ଗୋଟେ ଦେଖମା, ମିଲନ ଉପରେ ଅଛେ। ଭିଡିଓର ତ ଆମେ ଲାଷ୍ଟ ସେକ୍ସନକେ ପଲେଇ ଆସଲା। ଦେଖୁନ୍, ଏଟା ମିଲନ ଉପରେ ଅଛେ, ଦେଖୁନ୍। 7000 ମାତ୍ର। 7000? 7000 ପୁରା। ପୁରା 7000 ଟଙ୍କା ପଡ଼ବା, ଦେଖୁନ୍। କେତେ ବଢ଼ିଆ ଲାଗୁଛେ। ଦେଖମା। ଦେଖୁନ୍। ନ୍ୟୁ କଲେକ୍ସନ ଟେ, ନ୍ୟୁ କଲେକ୍ସନ ଦେଖୁନ୍, କେତେ ବଢ଼ିଆ ଦିଶୁଛେ, ଅରେଞ୍ଜ କଲରର ଧଡ଼ି। କେତେ ବଢ଼ିଆ ଲାଗୁଛେ ଦେଖୁନ୍, ପୁରା ଗର୍ଜିୟସ୍, ପୁରା ଚଟକିଲା କଲର ଦେଖୁନ୍, କେତେ ବଢ଼ିଆ ଲାଗୁଛେ। 6800 ମାତ୍ର। 6800 ଟଙ୍କା ଦେଖୁନ୍, ପଚରଉ ଦେବେ ଯେନ୍ ଶାଢ଼ୀଟା ପିନ୍ଧି ବାହାରଲେ ବେଲେ ଦେଖୁନ୍, ଏନ୍ତା କଲେକ୍ସନ ଟେ। ଏଟା ଗୋଟେ ଦେଖୁନ୍। ଏଟା ତ ତାକର ପୁରା evergreen design, famous design. Video upload ହେଲେ କି ଫାଷ୍ଟ ବୁକିଂ। ଏଇଟା ଦେଖୁନ୍, ଭିଡିଓ ଛାଡ଼ବାର ବେଲେ ଲାଗସି, ହେତକି ବୁକିଂ, ଜଲଦି ବୁକିଂ ହେଇଯାସି ଦେଖୁନ୍। 7500 ଏଇଟା। 7500 ଟଙ୍କା। ଏଇଟା ଗୋଟେ ଦେଖୁନ୍, ନ୍ୟୁ ଡିଜାଇନ ଟେ, new collection. New colour. Pink, light ପିଙ୍କରେ ଅଛେ, କେତେ ବଢ଼ିଆ ଦିଶୁଛେ ଦେଖୁନ୍। ଏଇଟା ଦାମ 6800। 6800 ଟଙ୍କାରେ ଆସିବା। ଏଇଟା ଗୋଟେ ଦେଖୁନ୍। ତାରପରେ ଦେଖମା। 7800। 7800 ଟଙ୍କା ପଡ଼ବା ଦେଖୁନ୍, ସପ୍ଟା ଡିଜାଇନ ଅଛି, ତଲେ ଥାଇକରି କେତେ ବଢ଼ିଆ ଦିଶୁଛେ ଯେ। ଆପଣମାନେ ଦେଖୁଛନ୍ ଶିବାନୀ ମେହେର ନାନୀ ଘରନୁ ସମ୍ବଲପୁରୀ ଶାଢ଼ୀଟା ଦେଖୁନ୍। ଆଉ ଗୋଟେ ଦେଖମା, ଆଉ ନାଇଁ ଦେଖମା। ଆଜିର ଲାଷ୍ଟ କଲେକ୍ସନ ଏଇଟା ଦେଖୁନ୍। ମାଛ ଧଡ଼ି ଉପରେ ଦେଖୁନ୍, ଛଅ ଧଡ଼ି। 7000 ମାତ୍ର। ମାତ୍ର 7000 ଟଙ୍କାରେ ଆପଣ ପାଇପାରବେ ଏଇଟା। ଆଉ ଲାଷ୍ଟ କି ଏଇଟା? ଏଇଟା ଲାଷ୍ଟ। ଏଇଟା ଆଜିର ଲାଷ୍ଟ କଲେକ୍ସନ ଦେଖୁନ୍। ଧଡ଼ି ଭିତରେ ଦେଖୁନ୍ କେନ୍ତା ଲାଇଟ୍ କଲର କାମ ଅଛି ଯେ, ଉପରେ ଦେଖୁନ୍ କେନ୍ତା ଅଛି ଯେ, ଆଉ ଏଇଟା ତଲେ ଦେଖୁନ୍ କେତେ ବଢ଼ିଆ ଲାଗୁଛେ ଯେ। 7200। 7200 ଟଙ୍କା ପଡ଼ବା ଦେଖୁନ୍ ମାତ୍ର ଏଇଟା। ଏଇଟା ଲାଷ୍ଟ କଲେକ୍ସନ। ଏଇଟା ଲାଷ୍ଟ କଲେକ୍ସନ। ତ ଦେଖୁଥିଲା ସମ୍ବଲପୁରରୁ ଶିବାନୀ ମେହେର ନାନୀ ଘରନୁ ସମ୍ବଲପୁରୀ ଶାଢ଼ୀ, ଏଇଟା ମାନେ ବହୁତ ବଢ଼ିଆ ବଢ଼ିଆ କଲେକ୍ସନ ଅଛେ। ଆପଣମାନେ ଆସିକରି ଘରକେ ଆସିକରି ପରଚେଜ କରିପାରବେ। ଆଉ ଯେନ୍ ମାନେ ଅନଲାଇନ ମଗାବାର ଲାଗି ଚାହୁଁଛନ୍ ବେଲେ ବି ଅନଲାଇନ ମଗେଇ ପାରବେ। ତ ଆପଣଙ୍କୁ ଭିଡିଓଟା କେନ୍ତା ଲାଗଲା କମେଣ୍ଟ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ସବସ୍କ୍ରାଇବ କରୁନ୍, ଆଉ ଭିଡିଓ ଯଦି ଆପଣ ଫେସବୁକରେ ଦେଖୁଛନ୍ ପେଜକେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡିଓରେ ଜୟ ମା ସମଲେଇ।